ମାଛକେ ପହେଲାରୁ ଭାଜି ଦେମା, ଆମେ ଛାଣି ଦେମା। ଦେଖିପାରୁଛନ୍, ଏଟା ମାଛ ଛଣା ହେଇ ସାରିଲାନ। ତ ମାଛକେ ପହେଲାରୁ ଛାନି ଦେମା ଆମେ ଭଲ ଭାବେ ଲାଲ ହେବାର ତକ୍। ତାପରେ ଆପଣ ଯେନ୍ତା ଦେଖିପାରୁଛନ୍, ଏଟା ମସଲା ପେଷ୍ଟ କରିକି ତାକେ ଟିକେ ଆମେ ଫ୍ରାଏ କରିଦେମା। ହେଲା, ମସଲା ଟିକେ ଫ୍ରାଏ କରିଦେମା, ପିଆଜ, ଲେସୁନ୍ ଦେଇକିରି, ତାପରେ ପାତଲଘଣ୍ଟା ଦେଇକି। ତ ଏଇଟା ଟିକେ ଲାଲ ହେବାର ତକ୍ ଆମେ ତାକେ ଫ୍ରାଏ କରିଦେମା। ଏଟା ହେଇ ଆସଲାନ ଏଟା। ଫ୍ରାଏ କଲା ପରେ ଆମେ କାଣା କର୍ମା, ମାଛକେ ଦେଇକିରି ତା ଉପରେ ସ୍ୱାଦ ଅନୁସାରେ ଲୁଣ ଦେମା ଆଉ ତାକେ ଜଷ୍ଟ ଟିକେ ପାନି ଦେଇକିରି ତାକେ ଫୁଟାମା। ଦେଖୁନ୍, ଏଟା ମାଛ ଦିଆ ହେଲାନ ତା ଉପରେ, ମସଲା ଉପରେ। ତାପରେ ଆମେ ଆବଶ୍ୟକ ହିସାବେ ପାଣି ଦେଇଦେମା। ତ ଏବେ ଏଟା ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ସ୍ୱାଦ ଅନୁସାରେ ଲୁଣ ଦେଇଦେମା ଆଉ ଟିକେ ଫୁଟବାର୍ କେ ଛାଡ଼ିଦେମା ଏଟା। ତ ଦେଖୁନ୍, ଫୁଟି ସାରିଲା ପରେ, ଲୁନ୍ ଦେଇ ସାରିଲା ପରେ, ଏଇଟା ଆପଣଙ୍କର ହେଇଗଲା ମାଛ ମସଲା। ତ ବହୁତ ବଢ଼ିଆ ହେଇଛେ। ଆପଣମାନେ ବି ଘରେ କରିପାରବେ, କିଛି ନାଇଁ, ସିମ୍ପଲ୍।